ଯେ ହେବା କେଁ? ଲୋକ୍ ପରେ ସୁଭଦ୍ରା ଯୋଜନା ବୋଲି କରି ପକଉଛନ୍, 50,000 ଲେଖା ପଏସା ପାଏବେ। ଆମେ ବି ପକାମା, ନି ହେଲେ ଡେଟ୍ ସରିଗଲେ ଆର୍ କାଣା କରମା? ଦେଖ ତ, ଆଧାର କାର୍ଡ ଖୁଜେଁ, ହେଁ, ନାଇଁ ପାଇଲି। ପକାମା ବେଲେ ଚାଲ୍। ମୋ ସେବା କେନ୍ଦ୍ର ନୁ ଫରମ ଟା ଆନବ ବେଲେ ଗଲା ଯେ ମଦ ପିଇକରି ଆସିଛେ। ଚୁପ୍ ରେ, ଇଜ୍ଜତ ଯିବାର ଭଲିଆ କଥା କହୁଛେ ଦେଖ ତ। ମଦ ଢୁକାଟେ ପିଇସି ତ ବୋଇଲି, ଆର୍ ନିଶା ସୁରେ ସୁରଗୁର ବି ନି ନ। ମଦୁଆ ଲୋକ୍, ଟିକେ ରଞ୍ଚେ ପିଇ ଦେଲା, ସୁରଗୁର ବୁଡ଼ି ଗଲା। କେନେ ରଖଲୁ ବୋ ତୋ ଦା? ଏ ଭଗବାନ, ହରେ କୁକରା ମୁହାଁ ବୁଠି, ମୋର୍ ମନେ ନାଇଁ ନ ବୋଲି କେତେ ଥର କହେମି ବା ତତେ? ମଦୁଆ ମାନକୁ ଇଟା ମିଲବା ବୋଲି ଭାବୁଛୁ କେଁ ତୁଇ କହ ତ? ମୋର୍ ସାଙ୍ଗ ମାନେ କହୁଥିଲେ ତ ହେନ୍ତା। କାଇଁ କେନ୍ଧାର ସାଙ୍ଗ ବୋ? ସବୁ ତ ମଦୁଆ ରିକ। ହୋ, ତମକୁ ଦଉଛେ ଇ ସୁଭଦ୍ରା ପଇସା ନା ବୋ? ସୁଭଦ୍ରା ଯୋଜନା ଭଲ ଯୋଜନା। ଦେଖନ୍ତୁ, ମଦୁଆ ସ୍ୱାମୀ ମାନେ ମଦ ପିଇବେ। କେଡ଼େ ବଢ଼ିଆ ଯୋଜନା! ଆମେ ମଦୁଆ ମାନେ ମଦ ପିଇବାର ଲାଗି ପଇସା ପତର ନାଇଁ ପାଉଥିଲା ବେଲେ ସୁଭଦ୍ରା ଯୋଜନା ମାଇଝିକୁ ଦେବା, ତାକୁ ଟାନିକରି ମଦ ପିଇମୁ। ଆହା, ସରକାର! ସୁଭଦ୍ରା ପଇସା ମୋର୍ ଘରଟା ମଦ ପିଇମି ବୋଲୁଛେ। ଇହେ ବୁଆ, ମୋର୍ ଭେନେଇ ପାଗଲ ହେଲାନ। ମୁଇଁ କେନ୍ତା କରମି ଗୋ ଦଦା, କହ ତ? ଝାଡ଼ା ଯାଇଥିବା ପାଇଖାନା କେ ବାଟଟା ଦେଇଦେବୁ। କେଭେ ନାଇଁ ଖୋଲବୁ, 7 ଦିନେ ହେଲେ ଦେଖବୁ ଗନ୍ଧି ଗନ୍ଧି ମରବା। ଫାଇନ ଟିକେ ପିଇସି, ମରିଗଲେ କେଡ଼େ ସୁନ୍ଦର ସୁଭଦ୍ରା ଯୋଜନା ପଇସା ମୁଇଁ ଏକଲା ଖାଏମି। ନି ହେଲେ ମଦ ପିଇ ପିଇ ସବୁ ସାରିଦେବା। ମରି ଯାଉ ବାଘ ଧରା ରଖିଆ। ତୁଇ ଯା, ହଗି ବସିଥିବା କବାଟଟାକେ ବନ୍ଦ କରିଦେବୁ। ମୋର୍ ସୁଭଦ୍ରା ପଇସା ଖାଏବା, ମାରମି, ଆର୍ ଛାଡ଼େ ନାଇଁ ଘତା ବୋଲି। ହେନ୍ତା କରବୁ, ପୋଲିସ ବି ବାନ୍ଧି ନାଇଁ ପାରେ, ବୁଝଲୁ? ଆଗୋ, ଝାଡ଼ା ଯାଅ ତମେ ଗୋ। ହଏ ରେ, ସୁଭଦ୍ରା ପଇସା ଖାଇଲେ ଯାଇ ଝାଡ଼ା ଲାଗବା, ନି ହେଲେ ଲାଗବା କେଁ? ହଏ ରେ ବରୁଗିଆ, ମତେ ସୁଭଦ୍ରା ପଇସା ଦେବା, ନାରୀ ମାନେ ସଶକ୍ତ ହେବେ ବୋଲି। ତୁଇ ମଦ ପିଇବୁ ବୋଲି ଦେବା କେଁ? ବରୁଗିଆକେ ଆଜି ରାତି ବିଷ ଦେଇକରି ମାରମି। ଏ ଭଗବାନ!